ହେଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ମୁଇଁ କଳାହାଣ୍ଡି ଗର୍ଲ welcome କରୁଛେଁ ଆପଣମାନଙ୍କୁ EN cooking ଚ୍ୟାନେଲ୍ରେ। ତ ଚାଲନ୍ ଫ୍ରେଣ୍ଡସ୍, ଆଜି ସେମିଆ ଉପମାର ରେସିପି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବାର୍ ଲାଗି ଯାଉଛେଁ। ତ ଏଇଟା ଆପଣ ଦେଖିପାରୁଥିବେ, ମୁଇଁ 1 କେଜି ସେମିଆ ନେଇଛେଁ ଆଉ ଦୁଇଟା ପିଆଜ ଚପ୍ କରିକି ରଖିଛେଁ। ଆଉ 200 ଗ୍ରାମ ପତ୍ରକୋବି କାଟିକି ରଖିଛେଁ। ମୁଇଁ ଗୁଟେ ଗାଜର ଆଡ଼୍ କରିଦେଲି ଏବେ ଇନେ। ଆଉ ମୁଇଁ ଦୁଇଟା ଆଲୁ ବି ଆଡ଼୍ କରିଦେଲି। ତ ଏବେ ଆପଣ ଦେଖିପାରୁଥିବେ କି ମୁଇଁ ଆଲୁ ଦୁଇଟା ଆଡ଼୍ କରିଦେଲି। ତ ଚାଲନ୍ ଫ୍ରେଣ୍ଡସ୍, ପ୍ରୋସେସ୍ ଷ୍ଟାର୍ଟ କର୍ମା। ତ ଏବେ ଆପଣ ଦେଖିପାରୁଥିବେ କି ମୋର୍ କଢ଼େଇ ଗରମ ହେଇଗଲାନା, ଏବେ ମୁଇଁ ଇନେ ତେଲ ପକେଇ ଦଉଛେଁ। ତ ଏବେ ଆମେ ସେ ସେମିଆକେ ଟିକେ ଭାଜି ନେମା, କାଏଁଯେ କି ବେଶୀ ଭାଜବାର୍ ନାଇଁ ନା, ଟିକେ ଟିକେ ଜଷ୍ଟ ସ୍ଲାଇଟଲି ଭାଜବାର୍ ଅଛେ, ତାର୍ କଞ୍ଚା ସ୍ମେଲଟା ନାଇଁ ରହୁ ବୋଲିକିନା। ଉପମାରେ ଟିକେ ହିଁ ଭାଜିକି ଦେଲେ ଭଲ୍ ଲାଗ୍ସି। ତ ମୁଇଁ ଏଇଟା ଏବେ ଭାଜି ନଉଛେଁ। ଭିଡ଼ିଓକେ ବିନା ସ୍କିପ୍ କରିକି ଲାଷ୍ଟ ତକ୍ ଦେଖନ୍ ଫ୍ରେଣ୍ଡସ୍। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ବୋଲେ ଲାଇକ୍ଟେ କରବେ, ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର କରିଦେବେ ଆଉ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ। ଆଉ ହଁ, ଅଲ୍ ନୋଟିଫିକେସନ୍ଟା ଅନ୍ କରିଦେବେ। ମୁଇଁ ଆଗକୁ ଆପଣମାନଙ୍କର ଲାଗି ଏନ୍ତା ହିଁ ବହୁତ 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 ଇଣ୍ଟରେଷ୍ଟିଂ ଭିଡ଼ିଓ ଆନବାର୍ ଲାଗି ଯାଉଛେଁ। ତ ଏଇଟା ଆପଣ ଦେଖିପାରୁଥିବେ କି ମୋର୍ ସେମିଆ ଭଜା ହେଇଗଲାନା, ଆଉ ଏବେ ମୁଇଁ କାଢ଼ିଦେଲି। ତ ଚାଲନ୍ ଏବେ ଉପମାର ପ୍ରୋସେସ୍ ଷ୍ଟାର୍ଟ କରିନେମା। ତ ଏବେ ମୁଇଁ କଢ଼େଇ ଗରମ ହେଲାକେ ତେଲ ପକେଇଦେଲି, ଆଉ ଏବେ ଜିରା ପକେଇଦେମି। ଖାଲି ଜିରା ହିଁ ଦେବେ, ସୋରଷୋ ମିକ୍ସ ନାଇଁ କରବେ, ତାର୍ ଫ୍ଲେଭର ଭଲ୍ ନାଇଁ ଆସେ। ତ ଏବେ ମୁଇଁ ଜିରା ପକେଇ ଦଉଛେଁ। ତ ଫ୍ରେଣ୍ଡସ୍, ଏବେ ମୋର୍ ଜିରା ଫୁଟିଗଲାକେ ମୁଇଁ ଇନେ ପିଆଜ ପକେଇଦେଲି। ତ ଏବେ ମୁଇଁ ପିଆଜକେ ଟିକେ ଭଲସେ ଭାଜି ନେମି। ତ ଫ୍ରେଣ୍ଡସ୍, ଏବେ ଆପଣ ଦେଖିପାରୁଥିବେ କି ମୁଇଁ ଏବେ ମେର୍ସିଙ୍ଗା ପତର୍ ପକେଇ ଦଉଛେଁ। ମେର୍ସିଙ୍ଗା ପତର୍ ପକାଲେ ସ୍ମେଲଟା ବହୁତ ବଢ଼ିଆ ଆଏସି ଆଉ ଖାଇବା ଲାଗି ବି ଟେଷ୍ଟ ବେଷ୍ଟ ଲାଗ୍ସି। ତ ଏଇଟା ବହୁତ ହେଲ୍ଦି ଫୁଡ଼୍ ଏ ଆଉ ଛୁଆମାନଙ୍କର ଲାଗି ତ ବହୁତ ବଢ଼ିଆ, କାଏଁଯେ କି ଇନେ ସବୁ ପନିପରିବା ପଡୁଛେ। ହେନ୍ତା ହିଁ କେତେଟା ଛୁଆ ପନିପରିବା ନାଇଁ ଖାଅନ୍, ତ ଏନ୍ତା ଉପମା କରିକି ଦେଲେ ସେମାନେ ଖାଇସନ୍ ବି ଅଧା। ତ ଏଇଟା ଆପଣ ଦେଖିନିଅନ୍, ମୁଇଁ ତିଖା ଲାଲ୍ ପକେଇ ଦଉଛେଁ, କାଏଁଯେ କି ମୁଇଁ କଞ୍ଚା ମିର୍ଚା ନାଇଁ ପକେଇ। ତ ଏବେ ଆପଣ ଦେଖିନିଅନ୍, ମୁଇଁ ପନିପରିବା ସବୁ ପକେଇଦେଲି। କଞ୍ଚା ମିର୍ଚା ନାଇଁ ପକାବେ, କାଏଁଯେ କି ବହୁତ ରାଗ ଲାଗ୍ସି। ଯିଏମାନେ ରାଗ ଖାଇବାର୍ ଲାଗି ପସନ୍ଦ କରସନ୍, ସେମାନେ ପକାବେ। ତ ଏବେ ଆପଣ ଦେଖିପାରୁଥିବେ କି ମୁଇଁ ହଳଦୀ ଗୁଣ୍ଡ ପକେଇ ଦଉଛେଁ। ଆଉ ଏବେ ସ୍ୱାଦ ଅନୁସାରେ ଲୁଣ ପକେଇ ଦଉଛେଁ। ତ ଆପଣ ଯେତେ ନୁନ୍ ଖାଇବାର୍ ଲାଗି ପସନ୍ଦ କରସନ୍, ସେତେ ପକାବେ। ଏବେ ମୁଇଁ ଇନେ ଦୁଇଟା ଟମାଟୋ ମିକ୍ସ କରିଦେମି ଫ୍ରେଣ୍ଡସ୍। ତ ଏବେ ଆପଣ ଦେଖିନିଅନ୍, ମୁଇଁ ଟମାଟୋ କାଟି ନଉଛେଁ। ବ୍ରେକଫାଷ୍ଟ ଟାଇମ୍ ଜଲ୍ଦି ବନାବାର ଥିଲା, ତ ସେଥିର ଲାଗି ଆଗରୁ କାଟି ନି ପାରିଥାଇ। ମୁଇଁ ଏବେ କାଟିକି ଡାଇରେକ୍ଟଲି ପକେଇ ଦଉଛେଁ। ତ ଏବେ ଆପଣ ଦେଖିପାରୁଥିବେ କି ମୁଇଁ ଟମାଟୋ ପକେଇଦେଲି, ମୁଇଁ ମିକ୍ସ କରିଦେଲି ସବୁ ଏବେ। ତ ଫ୍ରେଣ୍ଡସ୍, ଏବେ ଆପଣ ଦେଖିପାରୁଥିବେ କି ମୋର୍ ଟମାଟୋ ସିଝିଗଲାନା। ଏବେ ମୁଇଁ ଇନେ ପାଣି ଆଡ଼୍ କରିଦଉଛେଁ। ଆପଣଙ୍କର ଉପମା କ୍ୱାଣ୍ଟିଟି ହିସାବେ ପାଣି ଦେବେ। ତ ଏବେ ଆପଣ ଦେଖିପାରୁଥିବେ କି ମୋର୍ ପାଣି ଫୁଟିଗଲାନା। ଏବେ ମୁଇଁ ଭାଜିକି ରଖିଥିବା ସେମିଆକେ ଇନେ ପକେଇ ଦେଉଛେଁ। ତ ଏବେ ମୁଇଁ ସବୁକେ ମିକ୍ସ କରି ନଉଛେଁ ଆଉ 5 ମିନିଟ୍ କଭର୍ କରିକି ରଖ୍ମି। ତାପରେ ରେଡ଼ି ହେଇଯିବା ମୋର୍ ୟମ୍ମି ୟମ୍ମି ଉପମା। ତ ଫ୍ରେଣ୍ଡସ୍, ଏବେ ମୁଇଁ ଇନେ ମିଟ୍ ମସଲା ପକେଇଦେଲି। ଇନେ ମୁଇଁ ଏଭରେଷ୍ଟର ମିଟ୍ ମସଲା ପକେଇ ଦଉଛେଁ, କାଏଁଯେ କି ସ୍ମେଲଟା ବହୁତ ବଢ଼ିଆ ଆଏସି ଆଉ ଟେଷ୍ଟ ବି ବେଷ୍ଟ। ତ ଏବେ ଆପଣ ଦେଖିପାରୁଥିବେ କି ମୋର୍ ଉପମା ରେଡ଼ି ହେଇଗଲାନା, ମୁଇଁ 5 ମିନିଟ୍ କଭର୍ କରିକି ରଖି ସାରିଲା ପରେ। ଆପଣ ବି ଇ ରେସିପି ଘରେ ବନେଇକି ଟ୍ରାଏ କରନ୍ ଫ୍ରେଣ୍ଡସ୍, ଆଉ କେନ୍ତା ଲାଗଲା କମେଣ୍ଟରେ ସିଓର ଜଣାବେ। ତ ଦେଖିନିଅନ୍, ମୋର୍ ଉପମାଟା ରେଡ଼ି ହେଇଗଲାନା। ଆଜିର ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ ଫ୍ରେଣ୍ଡସ୍, ଦେଖା ହେମା ନେକ୍ସଟ ଭିଡ଼ିଓରେ। ରହେଲି, ନମସ୍କାର।